ଅଏଁଲା ଖାଇବାର ଫାଇଦା ସମସ୍ତେ ଜାନିଛନ୍, ଲେକିନ୍ ଇଟାକେ କେନ୍ତେ କରି ଆମେ ଜହ ଦିନ ତକ୍ ରଖିପାରମା ଘରେ, ସେ ଟେକ୍ନିକଟା ଲୋକ୍ ନାଇଁ ଜାନି। କେନ୍ତା କରି ରଖଲେ ଜହ ଦିନ ରହେବା, ସେଟା ଲୋକ୍ ନାଇଁ ଜାନି। ତ ସେହି ରେସିପି ଆଜି ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ଇଟା ମୁଇଁ କାଣା ମିଶଉଛେଁ ଯେ ଅଏଁଲାଟା ବେଶୀ ଦିନ ରହେବା, ଆପଣମାନେ ଲାଷ୍ଟ ତକ୍ ଭିଡିଓଟା କଣ୍ଟିନ୍ୟୁ କରୁନ୍, ଜାନିପାରବେ ଯେ ଆମଲାକେ ମୁଇଁ କେନ୍ତା କରି ବନେଇଛେଁ ଯେ ଯେନ୍ଟା ବହୁତ ଦିନ ତକ୍ ଯିବା, ବର୍ଷେ ତକ୍ ଆପଣମାନେ ଷ୍ଟୋର କରିକି ରଖିପାରବେ, ବିଲକୁଲ ବି ଅଏଁଲା ଖରାପ ନାଇଁ ହୁଏ। ଦେଖିପାରୁଛନ୍ ଅଏଁଲାକେ। ବହୁତ ହି ଚଟପଟା, ତୀଖା ଆଉ ବହୁତ ହି ବଢ଼ିଆ ରେସିପିଟା ଆଜି ମୁଇଁ ଆପଣମାନଙ୍କର ଲାଗି ଆନିକରି ଆଇଛେ। ଆଉ ଗୁଟେ ବହୁତ ଫାଇଦାମନ୍ଦ ଜିନିଷ ଆପଣମାନଙ୍କର ଲାଗି, ଯେନ୍ଟା କି ଉଷୋ ବାଗି କାମ କରବା। ଅଏଁଲାର ସବୁ ଜିନିଷ କାମ ଦେସି, କେନ୍ସିଟା ଫିକା ନାଇଁ ଯାଏ ଅଏଁଲାର। ତ ଦେଖିପାରୁଛନ୍, ଇଟା ମୁଇଁ କେଜେ ଅଏଁଲାକେ ଭଲ୍ କରି ସଫା କରିକି ଧୁଇ କରି ଆନି ଆସିଛେ। ଆଉ ଇତାର ପାଏନ୍ଟା, ଏକ୍ସଟ୍ରା ପାଏନ୍ ଯେନ୍ଟା ଅଛେ, ସେଟା ନିଜିଲବାର ତକ୍ ମୁଇଁ ରଖିଦେଇଛେ। ଆଉ ଗୁଟେ ଦେଖୁନ୍, ଗୁଟେ ଆଡ଼େ ଗୁଟେ ଜାଗାରେ ପାଏନ୍ ନେଇଯାଇଛେ, ସେଥିରେ ମୁଇଁ ନେଇଯାଇଛେ ପୁରା ଗ୍ଲାସେ ଉପରେ ପାଏନ୍ ନେଇଛେ। ଆଉ ଏଥିରେ ଟେଷ୍ଟ ଅନୁସାରେ ନୁନ୍ ଦେଇ ଦଉଛେ। ଆଉ ଇଥି ଯେନ୍ ଆମଲାକେ ଆମେ ଧୁଇକରି ରଖିଥିଲା, ଅଏଁଲାକେ ଯେନ୍ ଧୁଇକରି ରଖିଥିଲା, ସେହି ଅଏଁଲାକେ ମୁଇଁ ଦେଇ ଦଉଛେ। ଦେଖୁନ୍, ସବୁ ବର୍ଷେ ସବୁ ଫଲ୍ ମିଲସି, ଲେକିନ୍ ଅଏଁଲାଟା ବର୍ଷେ ଥି ଥରେ ମିଲସି। ଆଉ ଇଟାକେ ଯଦି ଆମେ ଷ୍ଟୋର କରିକି ରଖିଦେମା ନାଇକେ, ଇଟା ପୁରା ବର୍ଷେ ତକ୍ ଆମେ ଖାଇ ପାରମା। ଆଉ ତାର୍ ଫାଇଦା ବି ବହୁତ ହି, ବହୁତ ହି ବଢ଼ିଆ ଆସବା। ଦେଖୁନ୍, ଇଟା ବହୁତ ଭଲ୍ ବି ଲାଗ୍ବା ଆପଣମାନଙ୍କୁ, କିଛି ଖରାପ ନାଇଁ ଲାଗେ ତାର୍ ଟେଷ୍ଟ। ଯେନ୍ତା ବାହାରୁ ଘିନସନ୍, ପୁରା ସେମ୍ ଟୁ ସେମ୍ ସେହି ଟେଷ୍ଟ ଆସବା। ସବୁ ଅଏଁଲାକେ ଦେଇକରି ଇଟାକେ ମୁଇଁ 10 ମିନିଟ୍ ସିଝେଇ ଦେମି। ଟିକେ ବାକି ଢାପି ଦେଇକରି ସିଝେଇ ଦଉଛେଁ, ବେଶୀ ବେଲ୍ ନାଇଁ ଲାଗେ। 10 ମିନିଟ୍ ପରେ ଦେଖିପାରୁଛନ୍, ଅଏଁଲାଟା ଆମର ଭଲ୍ ହେଇକରି ସିଝିଗଲାନ। ତ ଇହାଦେ କାଣା କର୍ମା, ଇଟାକେ ଆମେ ବନ୍ଦ କରିଦେମା। ତ ଅଏଁଲା ଖାଇବାର ଫାଇଦା ତ ଆପଣମାନେ ଜାନିଥିବେ। ଅଏଁଲା ଖାଇଲେ କାଣା ହେସି, ଆମର୍ ହେୟାର ଗ୍ରୋଥ୍ ହେସି, ଆଉ ଆମର୍ ପାଚନ ଶକ୍ତି ବଢ଼ସି। ଆଉ ଅଏଁଲାରେ ବହୁତ ଏନ୍ତା କିଛି ଜିନିଷ୍ ଅଛେ, ଯେନ୍ଟା କି ଆମକୁ ବହୁତ ହେଲ୍ପ କରସି। ଆଉ ଯେନ୍ ଅଏଁଲା ଯେନ୍ ସିଝେଇଛୁ ନାଇକେ, ଇ ଅଏଁଲାର ପାଏନ୍ ବି ନାଇଁ ଫିକବେ। ଇଥିରେ ନୁନ୍ ପଡ଼ିଛେ, ତ ଇଟା ବି ଆପଣମାନେ ଟିକେ ଟିକେ କରି ପିଇବେ। ଦେଖିବେ, ଆପଣମାନଙ୍କର ଖାନା ମାନେ ଡାଇଜେଷ୍ଟ ସିଷ୍ଟମଟା ବହୁତ ବଢ଼ିଆ ହେଇଯିବା। ବହୁତ ଜଲ୍ଦି ଯେନ୍ଟା ବି ଖାନା ଖାଇଥିବେ, ବହୁତ ଜଲ୍ଦି ହଜମ ହେଇଯିବା। ଦେଖୁନ୍, ଅଏଁଲାଟା ହେଇଗଲାନ। ତ ମୁଇଁ ଇହାଦେ କାଣା କରୁଛେ, ଇଟାକେ ଆମେ ଭଲ୍ କରି ଛାନିଦେମା। ତାର୍ ଏକ୍ସଟ୍ରା ଯେତେ ବି ପାଏନ୍ ଅଛେ, ସବୁ ପାଏନ୍କେ ଅଲଗେଇ ଦେମା ଆଉ ଅଏଁଲାକେ ଟିକେ ଥଣ୍ଡା କରବାର୍ ଲାଗି ଛାଡ଼ିଦେମା। ଦେଖିପାରୁଛନ୍, ଅଏଁଲାଟା ବେଶୀ କୁକ୍ ନାଇଁ ହେଇ, ବେଶୀ କୁକ୍ କରବା ନାଇନ। ମାତ୍ର 10 ମିନିଟ୍ ଟାଇମ୍ ଦେଖୁଥିବେ, ପାଏନ୍ଟା ଗରମ ହେଇଯିବା, ଅଏଁଲା ଦେଇଦେବେ। ଆଉ ଯେତେବେଲେ ଅଏଁଲାଟା 10 ମିନିଟ୍ ହେଇଯିବା ନାଇକେ, ପୁରା ଏନ୍ତା କାଢ଼ିଦେବେ ଆଉ ତାର୍ ପାଏନ୍କେ ଡ୍ରେନ୍ କରିଦେବେ, ଫିକିଦେବେ। ଆଉ ବିଲକୁଲ ବି ଥଣ୍ଡା ପାନି ଇଟାକେ ଥଣ୍ଡା କରବାର୍ ନାଇନ, ଇଟା ଅଟୋମେଟିକଲି ଥଣ୍ଡା ହେଲେ ହେଇକରି ଇଟାକେ ଆପଣମାନେ ଖୁଲବେ। ଦେଖୁନ୍, ମୁଇଁ ଇଟାକେ ତାର୍ ତାର୍ ଟିକେ ଥଣ୍ଡା ହେବାର୍ ଲାଗି ଛାଡ଼ି ଦଉଛେ। ଇଟାକେ ଆପଣମାନଙ୍କୁ ବେଶୀ ମେହନତ କରବାର୍ ନାଇଁ ପଡ଼େ, ତାର୍ ତାର୍ ହିଁ ଖୁଲିଯିବ। ଦେଖୁନ୍, ଆପଣମାନେ ଚାହିଁଲେ ଟିକେ ଥଣ୍ଡା କରି କରି ଖୁଲି ପାରବେ, ଲେକିନ୍ ମତେ ବହୁତ ଜଲ୍ଦି ଶୁଖାବାର ଥିଲା, ଖରାଟା ପଲେଇ ଯିବାର ଥିଲା। ମୁଇଁ ଦ୍ୱିପହରେ ବନେଇଥିଲି ଯେହେତୁ, ସେଥିଲାଗି ବୋଲିକିରି ମୁଇଁ ଜଲ୍ଦି ଶୁଖାମି ବୋଲିକିରି ଏଟାକେ ମୁଇଁ ଜଲ୍ଦି ଜଲ୍ଦି ଉଛଲେଇ ଦଉଛେ। ଆଉ ଇ ଯେନ୍ ଆମଲାର ମଞ୍ଜି ଅଛେ, ଇ ମଞ୍ଜିକେ ବି ନାଇଁ ଫିକବେ। ଇତାର ସାଙ୍ଗେ ଇ ଯେନ୍ ମଞ୍ଜି ଅଛେ, ମଞ୍ଜି, ମେଥି ଆଉ ଆମର ଯେନ୍ ରିଠା ଫଲ୍ ଅଛେ, ଇଟାକେ ଭଲ୍ କରି ବାଟି ଦେବେ। ଆଉ ମୁଡ୍ ଛଡ଼ାବେ, ଦେଖିବେ ଆପଣମାନଙ୍କର ବାଲ୍ ବହୁତ ହି ସିଲ୍କି ହେଇଯିବା। ତ ଆମଲାର ମଞ୍ଜି ବି ଫିକା ନାଇଁ ଯାଏ, ଆଉ ଇ ଯେନ୍ ଆମଲାକେ ଯେନ୍ ସିଝେଇଥିଲା ସେ ପାଏନ୍ ବି ଫିକା ନାଇଁ ଯାଏ। ଆପଣମାନେ ସେଟାକେ ବି ଯଦି ଦୁଇ ତିନି ଥର ପିଇ ପାରବେ, ଯଦି ଘରେ କିଏ ବି ଅଛନ୍ ତାହାକୁ ଯଦି ଦେଇ ପାରବେ ବେଲେ, ତାର ବି ଫାଇଦା ବହୁତ ହେବା। ଯେନ୍ମାନଙ୍କର ଖାନା ଡାଇଜେଷ୍ଟ ନାଇଁ ହେବାର, ସେଟା ବହୁତ ଜଲ୍ଦି ଡାଇଜେଷ୍ଟ ହେଇଯିବା। ଆଉ ଇ ଯେନ୍ ଅଏଲା ଆଜି ଆମେ ବନଉଛୁ ନାଇକେଁ, ଇ ଅଏଲାଟା ପୁରା ବର୍ଷେ ତକ୍ ଷ୍ଟୋର ହେଇକରି ରହେବା। ଆଉ ଇ ଅଏଲାଟା ଆପଣମାନଙ୍କୁ ବହୁତ ହି ହେଲ୍ପ କରବା, ଡାଇଜେଷ୍ଟ ସିଷ୍ଟମ ଆପଣଙ୍କର ବହୁତ ବଢ଼ିଆ ରହେବା, ହେୟାର ଲାଗି ବହୁତ ବଢ଼ିଆ ଏ। ତ ଆପଣମାନେ ଥରେ ଟ୍ରାଏ କରୁନ୍ ଏଇଟା ଘରେ, ଦେଖିବେ କେତେ ଭଲ୍ ଲାଗ୍ବା ଯେ ଯେନ୍ମାନେ ଅଏଲା ନାଇଁ ବି ଖାଉଥିବେ ନାଇକେଁ, ସେମାନେ ବି ଖାଇବେ। ଆଉ ଇଟା ଦେଖୁନ୍, ବହୁତ ବଢ଼ିଆ ଜିନିଷଟେ ଏ। ତ ଇ ରେସିପିଟା ଦେଖୁନ୍, ପୁରା ବର୍ଷେ ତକ୍ ରହେବା, ବହୁତ ହି ଭଲ୍ ରେସିପିଟେ ଏ। ଘରେ ନିହାତି ଟ୍ରାଏ କରୁନ୍। ଯଦି ଆପଣମାନଙ୍କର ଘରକେ ଯଦି ଅଏଲା ଆସୁଛେ ବେଲେ ଇ ରେସିପିଟା ଟ୍ରାଏ କରୁନ୍। ଯଦି ଆପଣମାନେ ଚାହିଁବେ ବେଲେ ମୁଇଁ ଅଏଲାର ଆହୁରି ବହୁତ ରେସିପି ବନାସି, ସେଟା ବି ମୁଇଁ ଆପଣମାନଙ୍କ ସାଙ୍ଗେ ଟ୍ରାଏ କରମି। ତ ଦେଖିପାରୁଛନ୍, ଟିକେ ବାକି ଇଟା କଟ୍ ଲଗେଇ ଦେଲା ପରେ ଇଟା ହେଇଯାଉଛେ। ଯେନ୍ଟା ଟିକେ ବାକି ଖରାପ ହେଇଯାଇଥିଲା ନାଇକେ, ସେଟାକେ ମୁଇଁ କାଟି ଦଉଛେ। ଆଉ ସେହି ବାକି ଅଏଲା ମାନଙ୍କୁ ନାଇକେ ମୁଇଁ ଚାର୍ ଚାର୍ ପିସ୍ କରିକି କାଟି ଦଉଛେ। ଆପଣମାନେ ଚାହିଁଲେ ଟିକେ ବଡ଼ କରିପାରବେ, ଟିକେ ଛୋଟ ବି କରିପାରବେ। ସବୁ ଅଏଲାକେ ମୁଇଁ କାଟିଦେଲିନ। ଇଆଡ଼େ ଦେଖିପାରୁଛନ୍ ଆପଣମାନେ, ମୁଇଁ ଇ ସାଇଜରେ କାଟିଛେ। ଆପଣମାନଙ୍କୁ ଯେନ୍ ସାଇଜ ଦରକାର ସେଇ ସାଇଜରେ କାଟବେ। ଆଉ ମୁଇଁ ପତଲା ପତଲା କାଟିଛେ, କାଁ କରି ଇଟା ଜଲ୍ଦି ସିଝିଯିବା ବୋଲିକରି। ଆଉ ଇହାଦେ ଆମେ କାଣା କର୍ମା, ନୁନ୍ ଦେଇକରି ସିଝେଇଥିଲା, ଫେର୍ ବି ଆମେ ଏଥିର୍ ଉପରେ ଆମେ ଟିକେ ବାକି ସୋ ସାଦା ନୁନ୍ ଦେଇଦେମା। ବ୍ଲାକ୍ ସଲ୍ଟ ନୁହେଁ ଏଇଟା, ଏଇଟା ସୋ ସାଦା ନୁନ୍ ଏ, ଘରେ ଯେନ୍ଟା ଆମେ ୟୁଜ୍ କରୁଛେ, ତୁନ୍ ଶାଗରେ ଦଉଛେ, ସେହି ନୁନ୍ ଏ। ଆଉ ଦେଖୁନ୍, ଇଟାକେ ମୁଇଁ ଭଲ୍ କରି ମିକ୍ସ କରି ଦଉଛେ ଆଉ ଶୁଖାବାର୍ ଲାଗି ଛାଡ଼ିଦେମା। ନୁନ୍‌କେ ଭଲ୍ କରି ମିକ୍ସ କଲେ କାଣା ହେବା, ଇ ଯେନ୍ ଆମଲାରେ, ଅଏଲାରେ ଯେତ୍କି ବି ଏକ୍ସଟ୍ରା ପାଏନ୍ ଅଛେ ନାଇକେଁ, ସବୁ ପାଏନ୍‌ଟା ରିଲିଜ୍ ହେଇଯିବା ଆଉ ଅଏଲା ଭିତର୍ ତକ୍ ନୁନ୍ ଯିବା। ତାରପରେ ନୁନ୍ ଦେଲେ କାଣା ହେସି? ନୁନ୍ ଦେଲେ ନେକେ ଅଏଁଲାଟା ବହୁତ ଦିନ ତକ୍ ରହେସି ଆଉ ଖରାପ ନାଇଁ ହୁଏ। ଆପଣମାନେ ଦେଖିଥିବେ, ଯେତେବେଲେ ଆମେ ଆମୁଲ କରସାଁ ବି, ଆମୁଲରେ ବି ନୁନ୍ ଦେଇକରି ଶୁଖାସାଁ, ତ ଆମୁଲଟା ଖରାପ ନାଇଁ ହୁଏ। ସେଇ ହିସାବରେ ମୁଇଁ ମାନେ ଆମର ଆମଲାକେ ବି ସେଇ ସେମ୍ ପ୍ରୋସେସ୍ରେ ରଖିଦଉଛେ। ଆପଣମାନେ ଚାହିଁଲେ କଞ୍ଚା କଞ୍ଚାରେ ବି କରିପାରବେ, ଲେକିନ୍ ମୁଇଁ କଞ୍ଚା ବାଲା କେବେ ବି ଟ୍ରାଏ ନୁହେଁ କରିତାଲି। ଯଦି ଟ୍ରାଏ କରମି, ରିଜଲ୍ଟ ଯଦି ଭଲ୍ ଆସଲା, ତ ସେଇ ରେସିପି ବି ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି। ଦେଖିପାରୁଛନ୍, ଟିକେ ଟିକେ ଯେନ୍ଟା ବଢ଼ି ଯାଇଥିଲା, ସେଇଟାକେ ମୁଇଁ ଛୋଟ ଛୋଟ କରି କାଟି ଦଉଛେ, ଆଉ ଏଇଟାକେ ନୁନ୍ ସାଙ୍ଗେ ଭଲ୍ କରି ମିକ୍ସ କରି ଦଉଛେ। ଇହାଦେ ଆପଣମାନେ ଏଥିରେ ଆଉ କିଛି ବି ମିକ୍ସ ନାଇଁ କରବେ, ଆଉ ଏଇଟାକେ ଯଦି ଚାହିଁବେ ବେଲେ ଖରାରେ ଶୁଖେଇ ଦେବେ। ଖରାରେ ଶୁଖାଇଲେ ତାର ଏକ୍ସଟ୍ରା ଯେତ୍କି ବି ପାଏନ୍ ଥିବା ନେକେ ସବୁ ରିଲିଜ୍ ହେଇଯିବା। ତ ଅଏଁଲାକେ ତ ଆମେ ଭଲ୍ କରି ନୁନ୍ ଦେଇଦେଲାନ, ତ ଚାଲୁନ୍ ଏଟାକେ ଆମେ ଉପରେ ଶୁଖେଇ ଆସ୍ମା। ଦେଖୁନ୍, ଇଟା ମୁଇଁ ଉପରକେ ନେଇକିରି ଯାଉଛେଁ ଖରାରେ ଶୁଖାବାର୍ ଲାଗି। ଆଉ ଇଟାକେ ମୁଇଁ 4 ଦିନ ପୁରା ଭଲ୍ କରି ଶୁଖେଇଛେଁ। 4-5 ଦିନ ଆପଣମାନେ ଭଲ୍ କରି ଶୁଖାବେ, ଯେନ୍ତା ଇତାର ଦିହେ ବିଲକୁଲ ବି ମଏଶ୍ଚର ନାଇଁ ରହବାର୍ କଥା, ପାଏନ୍ ଅଂଶ ବିଲକୁଲ ବି ନାଇଁ ରହବାର୍ କଥା। ନାଇଁ ହେଲେ ଇଟା ଯଦି ପାଏନ୍ ଅଂଶ ରହିଯିବା ନେକେ, ଇଟା ବହୁତ ଜଲ୍ଦି ଖରାପ ହେଇଯିବା। ତ ଦେଖିପାରୁଥିବେ ଆପଣମାନେ, ଭାବୁଥିବେ ଏତ୍କିରେ ଶୁଖେଇଥିଲା ଆଉ ଏତ୍କି କେନ୍ତା ହେଲା। ତ ଇଟା ନେକେ ଯେତେବେଲେ ବନା ହଉଥିଲା ନେକେ, ବନାବାର ଆଗରୁ ବି ସମସ୍ତେ ଖାଇ ଦଉଥିଲେ ନ, ଭଲ୍ ଲାଗୁଥିଲା ବୋଲିକିରି। ତ ଲାଷ୍ଟକେ ଏତ୍କି ବଚିଛେ। ତ ମୁଇଁ ଆପଣମାନଙ୍କର ଲାଗି ଭିଡ଼ିଓ ଯେହେତୁ ସୁଟ୍ କରୁଥିଲି ନେକେ, ସେଥିଲାଗି ମୁଇଁ ଗୁଡ଼ାଦୁ ବଚେଇ ଦେଇଥିଲି ଆପଣମାନଙ୍କୁ ଜଷ୍ଟ ଭିଡ଼ିଓରେ ଦେଖାବାର୍ ଲାଗି। ତ ଦେଖୁନ୍, କେତେ ବଢ଼ିଆ ହେଇକରି ଆମର୍ ଆମଲାଟା ଶୁଖି ଯାଇଛେ। ତାରପରେ ଦେଖୁନ୍, ଏଥିରେ ମୁଇଁ ଦେଇ ଦଉଛେ ବ୍ଲାକ୍ ସଲ୍ଟ ଆଉ ଏଥିରେ ଦେଇ ଦଉଛେ ରେଡ୍ ଚିଲି ପାଉଡର। ଆପଣମାନେ ଚାହିଁଲେ ଏଥିର୍ ଉପରେ ଚିଲି ଫ୍ଲେକ୍ସ ପକେଇ ଦେଇ ପାରବେ, ଆଉ ଏଟାକେ ଭଲ୍ କରି ମିକ୍ସ କରି ଦେଇ ପାରବେ। ଯଦି ଆପଣମାନେ ଆଉ ଟିକେ ଚଟପଟା ଚାହୁଁଛନ୍, ଟିକେ ବାଗେ ଜିରାକେ ଭାଜି ଦେବେ ଆଉ ସେଟାକେ ଗୁଣ୍ଡ କରିଦେବେ ଆଉ ତାର ଉପରେ ଦେଇଦେବେ। ସେଟା ବି ଫ୍ଲେଭର ବହୁତ ହି ବଢ଼ିଆ ଲାଗ୍ବା, ମସାଲେଦାର ଲାଗ୍ବା। ଲେକିନ୍ ମୁଇଁ ପୁରା ସିମ୍ପଲ୍ ବନଉଛେ। ଆଉ ଇଟାକେ ଗୁଟେ ଡବାରେ, ଟାଇଟ୍ ଡବାରେ ରଖିଦେବେ, ଇଟା ବହୁତ ଦିନ ଯିବା। ଫ୍ରିଜରେ ବିଲକୁଲ ବି ରଖବାର୍ ନାଇଁନ। ଇଟାକେ ଆପଣମାନେ ଗୁଟେ ଭଲ୍ ଶୁଖା ଜାଗାରେ ରଖିଦେବେ। ଯଦି ଆପଣମାନଙ୍କୁ ଲାଗୁଛେ ଟିକେ ଟିକେ ଉଦା ଅଛେ, ତ ଆପଣମାନେ ଘେ ଘେ ଖରାରେ ଦେଖେଇଦେବେ। ତ ଆଜି ବନିଗଲା ଆମର୍ ଆମଲାର ଗୁଟେ ବହୁତ ବଢ଼ିଆ ରେସିପି। ତ ଯେନ୍ ମାନେ ନୂଆ ଆସିଛନ୍ ଚ୍ୟାନେଲକେ, ପ୍ଲିଜ୍ ସବସ୍କ୍ରାଇବ୍ କରିଦଉନ୍, ବେଲ୍ ଆଇକନ୍କେ ପ୍ରେସ୍ କରିଦଉନ୍। ମୁଇଁ ବହୁତ ସହଜ ତରିକାରେ ଆପଣମାନଙ୍କର ଲାଗି ନୂଆ ନୂଆ ରେସିପି ଆନସି। ଯଦି ଆଜି ଆପଣମାନଙ୍କୁ ଇ ରେସିପିଟା ଭଲ୍ ଲାଗଲା ବେଲେ ସାଙ୍ଗମାନଙ୍କର ସାଙ୍ଗେ ସେୟାର କରିଦେବେ, ଗୁଟେ ଲାଇକ୍ କରିଦେବେ, ଗୁଟେ କମେଣ୍ଟ କରିଦେବେ। ଯଦି ଫେସବୁକରେ ଦେଖୁଛନ୍ ବେଲେ ଫଲୋ କରିଦେବେ, ସାଙ୍ଗମାନଙ୍କର ନିକେ ଲିଙ୍କ୍ ଟିକେ ସେୟାର କରିଦେବେ। ଯଦି ଇ ଟାଇପ୍ର ଭିଡ଼ିଓ ମାନେ ଆପଣମାନଙ୍କୁ ଦେଖବାର୍ ଲାଗି ଭଲ୍ ଲାଗୁଛେ ବେଲେ କମେଣ୍ଟ କରୁନ୍। ଏନ୍ତା ଉଷୋ ବାଗିର୍ ଜିନିଷ୍ ଆଉ ବହୁତ ବଢ଼ିଆ ବଢ଼ିଆ ଜିନିଷ୍ ମୁଇଁ ଆପଣମାନଙ୍କର ଲାଗି ନେଇକିରି ଆସ୍ମି। ଆଉ କେନ୍ ଟାଇପ୍ର ରେସିପି ଦେଖବାର୍ ଲାଗି ଚାହୁଁଛନ୍, ସେଟା ବି ଆପଣମାନେ କମେଣ୍ଟ କରବେ। ଆଜି ଲାଗି ଏତ୍କି, କାଲି ମୁଇଁ ଆପଣମାନଙ୍କର ଲାଗି ଗୁଟେ ଆଉ ବଢ଼ିଆ ରେସିପି ନେଇକିରି ଆସ୍ମି। ଦେଖୁନ୍ କେତେ ବଢ଼ିଆ ହେଇଛେ ଯେ। ଲିଙ୍କଟା ଜଲ୍ଦି ଜଲ୍ଦି ମା ମାନଙ୍କର ନିକେ ସେୟାର କରିଦଉନ୍ ଆଉ ଅଏଁଲା ଆନଲେ ଇ ଟାଇପ୍ରେ ନିଜେ ବନେଇକରି ଦେଖବେ।